ନମସ୍କାର, ଜୁହାର। ଆଜି ହଉଛେ ଡିସେମ୍ବର 1, ୱାର୍ଲଡ ଏଡ୍ସ ଡେ। ତ ଚାଲୁନ୍, ଏଡ୍ସ ବିଷୟରେ ଟିକେ କଥାବାର୍ତ୍ତା ହେମା। ଏଡ୍ସ ବୋଇଲେ ହଉଛେ ଏକ୍ୱାୟାର୍ଡ ଇମ୍ୟୁନୋ ଡେଫିସିଏନ୍ସି ସିଣ୍ଡ୍ରୋମ୍। ତ ଏଡ୍ସକେ ଜାନବାର ଆଗରୁ ଚାଲୁନ୍ ଆମେ ଜାନମା HIV ବୋଇଲେ କାଣା ଯେ। HIV ବୋଇଲେ ହଉଛେ ହ୍ୟୁମାନ୍ ଇମ୍ୟୁନୋ ଡେଫିସିଏନ୍ସି ଭାଇରସ୍, ଯେନ୍ଟା କି ଆପଣଙ୍କର ଇମ୍ୟୁନ୍ ସିଷ୍ଟମ୍କେ ବହୁତ ୱିକ୍ କରିଦେସି। ଆଉ ଯଦି ଇ ଭାଇରସ୍ ଆପଣଙ୍କର ବଡିକେ ଏଫେକ୍ଟ କରିଦେସି, ତ ଆପଣଙ୍କୁ ଏଡ୍ସ ହେଇଯାଏସି। ତ HIV ଭାଇରସ୍କେ ଆପଣ ଯେତେ ଜଲ୍ଦି ଡିଟେକ୍ଟ କରିପାରବେ, ସେତେ ଭଲ୍ ଆପଣଙ୍କର ବଡିର ଲାଗି। HIV ଭାଇରସ୍କେ ଡିଟେକ୍ଟ କଲା ପରେ ଆପଣଙ୍କୁ ART, anti ରେଟ୍ରୋଭାଇରାଲ୍ ଥେରାପି ଦିଆଯାଏସି, ଯେନ୍ଥିରେ କି ଆପଣ ଗୁଟେ ଲମ୍ବା ଟାଇମ୍ ତକ୍ ନର୍ମାଲ୍ ଜୀବନ ଯାପନ କରିପାରବେ। ଆଉ ଯଦି ଇ ଭାଇରସ୍କେ ଜଲ୍ଦି ଡିଟେକ୍ଟ ନି କଲେ ଆରୁ ଆପଣଙ୍କର ବଡିରେ HIV ଭାଇରସ୍ଟା ବହୁତ ଦିନ ତକ୍ ରହିଗଲା, ତ ଆପଣଙ୍କର ମଲ୍ଟିପୁଲ୍ ଅର୍ଗାନ୍ ଫେଲିୟର୍ ହେବାର ଚାନ୍ସ ଥିସି। ତ ଧୀରେ ଧୀରେ ଆପଣଙ୍କର ସବୁ ଅର୍ଗାନ୍ ମାନେ ଫେଲିୟର୍ ହେଇ ବସବା ଆଉ ଆପଣଙ୍କର ବଡିର ଇମ୍ୟୁନିଟି ପୁରାପୁରି କମିଯିବା। ତ ଚାଲୁନ୍ ଜାନମା କେନ୍ତା କରି HIV ଏଡ୍ସଟା ହେସି। ତ ଫାର୍ଷ୍ଟ ଜିନିଷ ହଉଛେ unprotected sex. So whenever you are having sex, definitely use protection. Next ହଉଛେ ଗୁଟେ ସିରିଞ୍ଜକେ ଯଦି ବାରମ୍ବାର ଅଲଗା ଅଲଗା ଲୋକମାନେ ୟୁଜ୍ କଲେ ବେଲେ। ଇଟା ମୋଷ୍ଟଲି ଡ୍ରଗ୍ ଏବ୍ୟୁଜର୍ ମାନଙ୍କର ନା ଦେଖବାର୍କେ ମିଲସି, ଯେନ୍ ମାନେ କି ଡ୍ରଗ୍ସକେ ଇଞ୍ଜେକ୍ଟ କରୁଥିସନ୍ ନିଜର ବଡିରେ। ଆଉ ନେକ୍ସଟ ହଉଛେ ଇଟା ମା'ରୁ ଛୁଆ ନିକେ ବି ଟ୍ରାନ୍ସଫର ହେବାର ଚାନ୍ସ ଥିସି। ଆଉ ଇଟା ଯାହାର ମଲ୍ଟିପୁଲ୍ ସେକ୍ସ ପାର୍ଟନର ଅଛନ୍, ସେମାନକୁ ବେଶୀ ହେବାର ଚାନ୍ସ ଥିସି। ଆଉ HIV AIDS ବାବଦରେ କିଛିଟା ଭୁଲ ଧାରଣା ଅଛେ। ସେଟା ହଉଛେ ପେସେଣ୍ଟର ସାଙ୍ଗେ ଖାଇଲେ କି ପେସେଣ୍ଟର ସାଙ୍ଗେ ବସଲେ ଇଟା କେଭେ ନେଇ ଡେଗେ। ତ ଇଟା ମେନଲି ବଡି ଫ୍ଲୁଇଡ୍ସରୁ ଏକା ଟ୍ରାନ୍ସଫର ହେସି। ଆଉ ପେସେଣ୍ଟର ସାଙ୍ଗେ ଖାଇଲେ, ବସଲେ କି ଟଚ୍ କଲେ ଇଟା ଟ୍ରାନ୍ସଫର ନେଇ ହେଇପାରେ। ତ HIVର ପ୍ରିଭେନ୍ସନ୍ ଆଉ ଟ୍ରିଟମେଣ୍ଟଟା ବହୁତ ଇମ୍ପୋର୍ଟାଣ୍ଟ ହେ। ତ ଇଟାକେ ଆମେ ଯେତେ ଜଲ୍ଦି ଡିଟେକ୍ଟ କରିପାରମା, ପେସେଣ୍ଟ ସେତେ ଭଲ୍ ଲାଇଫ୍ ଗୁଟେ ଲିଡ୍ କରିପାରବା। ART ବୋଇଲେ ହଉଛେ ଆଣ୍ଟି ରେଟ୍ରୋଭାଇରାଲ୍ ଥେରାପି। ଇତାର ଦ୍ୱାରା ପେସେଣ୍ଟ ମାନେ ଲମ୍ବା ଟାଇମ୍ ତକ୍ ପୁରା ନର୍ମାଲ୍ ଲାଇଫ୍ ଲିଡ୍ କରିପାରବେ। HIV AIDS ସାଙ୍ଗେ ଯେନ୍ ମାନେ ବି ଡିଲ୍ କରୁଛନ୍, ତାହାଙ୍କୁ ଲଭ୍, ରେସ୍ପେକ୍ଟ ଆଉ ସପୋର୍ଟର ଜରୁରତ ଅଛେ, ନା କି ତାଙ୍କୁ ଡିସ୍କ୍ରିମିନେସନ୍ର ଜରୁରତ ଅଛେ। ତ ପହେଲା ନିଜେ ସଚେତନ ହଉନ୍, ଆପଣଙ୍କର ଆଖର ପାଖର ଲୋକମାନକେ ସଚେତନ କରୁନ୍, ଆଉ ଯେନ୍ ମାନେ ବି HIV ଏଡ୍ସରେ ଷ୍ଟ୍ରଗଲ୍ କରୁଛନ୍, ତ ତାଙ୍କୁ ସପୋର୍ଟ କରୁନ୍। ସେୟାର କରୁନ୍ ଇ ଭିଡ଼ିଓକେ ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ, ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ସମ୍ବଲପୁରୀ ହେଲ୍ଥ ହବ୍କେ ଫଲୋ କରୁନ୍। ଧନ୍ୟବାଦ।